ଆଉ ଇ ଦୁଇଟାର ପୁରା ଏଣେ ଗେଣେ ସମାନ ହେଇଯାଉଛେ। Welcome to vlog guys. କେନ୍ତା ଅଛ ସଭେ? ଆଶା କରୁଛେଁ କି ସଭେ ଭଲ୍ ଥିବ। ଆଉ ଆମେ କାହିଁ ଯାଉଛୁଁ ଯେ ତ ଥମ୍ବନେଲ୍ ଦେଖିକିରି ଜାନି ପକେଇଥିବ। ଆଉ ଏଟା ଦେଖି ପାରୁଥିବ ଆମର୍ ମନୋଜ ଭାଇ, ଆଉ ସେଟା କାଲୁ ଭାଇ, ଯାଉଛୁଁ ଏଛେ ଆମେ ସରବଗଡ଼। ତ ଗାଇସ୍, ଦେଖି ପାରୁଥିବ ଆମର୍ ରେଟ୍ ମୂଲ ହେଇଗଲାନ, ଆଉ ଦୁଇଟା ଆଗଦି ଯାଉଛନ୍, ଆଉ ମୁଇଁ ପଛ୍ ପଛ୍। ଆଉ ଚଲ, ଆଗଦି କେନ୍ତା ହଉଛେ ତମକେ ଦେଖାବି। ତ ଗାଇସ୍, ଦେଖ, ଆମେ ନିହା ପହୁଞ୍ଚୁ ଆଉ ଥକି ଗଲୁ ନ ପରେ, କାଁ କରବ କହ? ଆଉ ଏନ୍ତା ଥକାଟେ ଲାଗୁଛେ ନା, ନି କହ। ଆଉ ଆଗଦି ତ ଏଗରା ପୁରା ଷ୍ଟନ୍ କରତେ ଯାଉଛନ୍, ଲେକିନ୍ ମୋର୍ ହାଲତ ପୁରା ଖରାପ ହେ। ତ ଗାଇସ୍, ଦେଖ, ସେ ହେତେ ନି ଦିଶବାର୍ ପାହାଡ଼ଟା। ଏଇଟା ଦେଖ, ଆମର୍ ଗାଁର ପାହାଡ଼ କେତେ ସୁନ୍ଦର ଦିଶୁଛେ ଯେ। ତ ଗାଇସ୍, ସେ ହେତେ ଦେଖ, ଏଟା ଚନ୍ଦଲି ପାହାଡ଼ କହେସନ୍। ଏଠାନେ ପୂଜା କରସନ୍ ପୁନି ଦିନେ, ଛେଲ୍ ଚୁଲା ବି ବଦସନ୍। ତ ଗାଇସ୍, ଦେଖ, ଆମେ ଏଖେନ୍ ଘାଟି ବଗୁଛୁଁ। ଦେଖ, କେଡ଼େ ବଡ଼ ଘାଟି ଅଛେ ଯେ, ଏଟାକେ ପହଁରିପାନ୍ ଘାଟି କହେସନ୍। ଇନେ ବଘେଇକେ ଲାଗି ତ ଆମର୍ ପୁରା ହାଲତ ଖରାପ। ଆଉ ଇ ଦୁଇଟାର ପୁରା ଏଣେ ଗେଣେ ସମାନ ହେଇଯାଉଛେ। କାଁ କରବ ପରେ? ତ ଗାଇସ୍, ଏଖେନ୍ ଆମେ ଫାଇନାଲି ଘାଟି ଚଢ଼ି ସାରଲୁ ଆଉ ପୁରା ଧୁମ୍ ଥକି ଯାଇଛୁଁ। ଆଉ ଚଲ, ଆଗଦି ଦେଖୁଛୁଁ। ତ ଗାଇସ୍, ଆମେ ପଲେଇ ଆଇଲୁ ଏଖେନ୍ ଏଟା ପହଁରିପାନ୍ ଡ୍ୟାମ୍। ତ ଭାଇ ଦେଖ, ପାଏନ୍ ପୁନା ଅଟିଗଲାନ, ବେଶୀ ପାଏନ୍ ବି ନିନ। ଆଉ ଇନେ ନି ଅଟକୁଁ, ଆମେ ଇନେ ନି ଅଟକୁଁ, କାଏଁ କି ଏଖେନ୍ ଆମକେ ଆଉ ଆଗଦି ଯିବାର ଅଛି। ସରବଗଡ଼ ନିନ, ଏଟା ପହଁରିପାନ୍ ଡ୍ୟାମ୍ ଦେଖ। ତ ଚଲ, ଆଗଦି ଦେଖୁଛେଁ। ତ ଗାଇସ୍, ଦେଖ, ଆମେ ଏତ୍କି ଦୂର ଆଇଲୁ ନ, ହେଲେ ବି ଲେକିନ୍ ନିହା ପହଞ୍ଚୁ। କେତେ ଦୂର ଅଛେ ଯେ କିଏ ଜାନେ, ବହୁତ ଦୂର ଅଛେ ଲେକିନ୍। ତ ଚଲ, ଆଗଦି କେନ୍ତା ହଉଛେ ତମକେ ଦେଖାତେ ଦେଖାତେ ନଉଛେଁ। ତ ଚଲ। ତ ଗାଇସ୍, ଦେଖି ପାରୁଥିବ, ଏଟା ଆମେ ପାଏନ୍ ପିଇକେ ଲାଗି ଅଟକିଛୁଁ। ଏଟା କାଲୁ ପାଏନ୍ ପିଉଛେ, ଏଟା ମନୋଜ ଭାଇ ପାଏନ୍ ମାରୁଛେ। ତ ଚଲ, ଆଗଦି ଦେଖାବି। ତ ଗାଇସ୍, ଆମେ ଏରା ପଲେଇ ଆଇଲୁ ଏଟା ଗିରିଙ୍ଗେଲା ସ୍କୁଲ। ଦେଖ, ଏଟା ପାର୍ ହେଇଗଲୁ ନ। ତ ଗାଇସ୍, ଦେଖ, ଆମେ ପଲେଇ ଆଇଲୁ ଏଟା ପୁରା ପାହାଡ଼ ତଲକେ, ଆଉ ଇଆଡ଼େ ଅଛେ ଡ୍ୟାମ୍, ଆଉ ଚାଲ ଯିମା। ତ ଭାଇ, ଆମେ ପହଞ୍ଚି ଗଲୁ ଏଖେନ୍ ସରବଗଡ଼। ଦେଖ, କନି ଭାଇ ମାରୁଛେ ଡାଇମଣ୍ଡ, ଆଉ କାଲୁ ଠାଡ଼ି ଗଲାନ, ଆଉ ଏଦି I love Sarabgarh. ଆଉ ତ ଗାଇସ୍, ଏଖେନ୍ ମନୋଜ ଭାଇ କେନ୍ତା ଡାଇମଣ୍ଡ ମାରବା, ଦେଖମା ରହ। ତ ଗାଇସ୍, ଆମେ ଏରା ପଲେଇ ଆଇଲୁ ଏଖେନ୍ ଫାଇନାଲି ସରବଗଡ଼ ଡ୍ୟାମ୍। ଆଉ ଆମର୍ ରାଇଡ୍ ପୁରା ହେଲା ଏଜ୍। ଆଉ ଦେଖ ଇଦି ଭିଉ ପୁରା ମସ୍ତ। ତ ଗାଇସ୍, ଆମେ ଫଟୋ ଫୁଟା ହେଇକିରି ଏଖେନ୍ ବାହାରୁଛୁ କେ ଗାଧେଇକେ ଲାଗି। ତ ଗାଇସ୍, ଏଠାନେ ସାଙ୍ଗ ଗୁଟେ ମିଲିଗଲା। ଦେଖ କେନ୍ତା ଦେଖୁଛେ ଯେ। ଏ ଦେଖ, ଆଜି ଡରେ ଭାଗି ଦଉଛେ। ତ ଗାଇସ୍, ଦେଖ, ପୁରା ଥକି ଗଲୁନ। ଦେଖ, ଦୁଇଟାର ହାଲତ ପୁରା ଟାଇଟ୍ ହେଇଗଲାନ, କେନ୍ତା ଠାନେ ବଗଉଛୁ ଯେ। ପାଗଲ ହେଇଯିବ ଗାଇସ୍। ତ ଗାଇସ୍, ଆମେ ପଲେଇ ଆଇଲୁ ଏଖେନ୍ ଫାଇନାଲି ଗାଧବାର୍ ଲାଗି। ଆଉ ଦେଖ, ଲୋକେସନ୍ ଦେଖ, ଏଠାନର ପୁରା ଗାଧବାର୍। ଆଉ ସେଟା ପାର୍କ, ଆଉ ଇଟା ପିକନିକ୍ ସ୍ପଟ୍, ଇନେ ଭୁଜି ଭୁଜା କରସନ୍ ଇଗରାଥି। ତ ଗାଇସ୍, ଏଖେନ୍ ଖାଉଛୁ ଆମେ ଲିଆ। ତ ଦେଖ କେନ୍ତା ଖାଉଛୁ। ଖତରନାକ ଦିଶୁଛେ ବଇନା, ମସ୍ତ ଭିଉ ଆସୁଛେ। ତ ଗାଇସ୍, ଆମେ ଏଖେନ୍ ଖାଇ ଖୁଆ କରି ପଲେଇ ଆଇଲୁ ଇଟା ପାର୍କ ଆଡ଼େ ବୁଲିକେ ଲାଗି। ତ ଦେଖ, ଇଟା ପାର୍କ ଆଦି ଇଆଡ଼େ। ତ ଗାଇସ୍, ଦେଖ କେନ୍ ଆମେ ପଲେଇ ଆଇଲୁ ଇଟା ଟିକେଟ୍ କାଟିକେ ଲାଗି। ଆ ଦେଖ, ହେନେ ଇଟା ଆମର ମନୋଜ ଭାଇ ଟିକେଟ୍ କାଟୁଛେ। ଆଉ ଚલો ଆଗେ ଟିକେ ନା କି ତମକେ ଦେଖଉଛେ ସବୁବେଲେ ଆଗେ କେନ୍ତା ହେବା ଯେ।